ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୁଇଁ ପାରମିତା କୁନି କଳାହାଣ୍ଡି ଫ୍ୟାମିଲି ବ୍ଲଗ୍‌ରୁ କହୁଛେଁ। ଦେଖୁନ୍ ଫ୍ରେଣ୍ଡ, ଇଟା ବରଫ ପଡ଼ିକରି କେତେ ସୁନ୍ଦର ଦିଶୁଛେ। ଇଟା ହେଲା ନା 2-3 ଦିନ ପଡ଼ିକରି, ଗଛ୍ ପତର୍, ପାହାଡ଼ ସବୁ ଜାଗାରେ ଇଟା ବରଫ ପଡ଼ିଥିଲା, ପୁରା ଭର୍ତ୍ତି ହେଇଯାଇଥିଲା। ଏବେ ଟିକେ ଟିକେ ସବୁ ପାଣି ପାଲଟି କରି ତଲେ ପଡ଼ି ଯାଉଛେ ଯେ ଟିକେ ସବୁ ଗଛ୍ ପତର୍ ବି ଜଣା ପଡୁଛେ, ପାହାଡ଼ ବି ସବୁ ଜଣା ପଡୁଛେ। ଦେଖୁନ୍ ଫ୍ରେଣ୍ଡ, ଏନ୍ଜୟ କରୁନ୍, କେତେ ସୁନ୍ଦର ଦିଶୁଛେ। ଇଟା ରାସ୍ତାରେ ବି ପୁରା ସବୁ ଭର୍ତ୍ତି ହେଇଯାଇଥିଲା, ଜମା ହେଇଯାଇଥିଲା। ତାକେ ଗାଡ଼ି ଆସିକରି ସଫା କଲା। ଏବେ ଟିକେ ରାସ୍ତା କ୍ଲିୟର ଦିଶୁଛେ, ଆରୁ ଗାଡ଼ି ବି ଚାଲୁଛେ ନା। ଇଟା ପାହାଡ଼େ ତ ପୁରା ଧଲା ହେଇଯାଇଥିଲା, ପାହାଡ଼ ବି ଧଲା, ଗଛ୍ ପତର୍ ସବୁ ଧଲା ହେଇଯାଇଥିଲା। ଏବେ ଟିକେ ଟିକେ ସବୁ ଜଣା ପଡୁଛେ। ଇଟା ତଲକେ ଓହ୍ଲେଇ ନି ହେବାର୍, କେତେ ଥଣ୍ଡା ଲାଗୁଛେ ନା। ତଲକେ ଓହ୍ଲାଲେ ପୁରା ସଁ ସଁ କରିଯିବ, ପୁରା ଥଣ୍ଡାକେ ଥର୍ ଥରେଇ ଯିବ। ହେଥିଲାଗି ତଲେ ନି ଓହ୍ଲାଲେ। ଖେଲବାକେ, ବରଫ ଖେଲବାକେ ଇଚ୍ଛା ଲାଗୁଛେ, କେଁ କରବ, ଏତେ ଥଣ୍ଡା ଲାଗୁଛେ ନା, ପୁରା ହାତ୍ ଗୋଡ଼୍ ପୁରା ଜାମ୍ ହେଇଯିବା। ହେଥିର୍ଲାଗି ନି ଯିବାର୍। ଇଟା ଉପରୁନ୍ ବାଲକୋନି ଲଗନ୍ ଭିଡ଼ିଓ ଟିକେ ବନେଇ ଦଉଛେଁ, ଦେଖୁନ୍, ଏନ୍ଜୟ କରୁନ୍। ଇଟା ହଉଛେ ସିଢ଼ି, ଯେନ୍ ଯାତ୍ରୀମାନେ ଆସ୍ଲେ ମନ୍ଦିର୍ ଦର୍ଶନ କରସନ୍, ଇ ସିଢ଼ି ଦେଇକରି ଯାଏସନ୍। ଆର୍ ଇଟା ଟିଣା ପକା ହେଇଛେ ଯାତ୍ରୀମନ୍ ଲାଗି ରାସ୍ତାନେ। ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଇଟା ଲାଗିଯିବା 3-4 ଦିନ ପୁରା ବରଫ ପାଣି ହେଇଯିବାକେ। ଇଟା ସବୁ ଘର୍ ଉପରେ ସବୁ ଜମା ହେଇଥିଲା, ଏବେ ଟିକେ ଟିକେ ତଲେ ପଡ଼ିକରି ସବୁ ଟିଣା ସାଫ୍ ହେଲାନା। ଇଟା ବାଲକୋନିନେ ଆସି ଟିକେ ବାହାରର୍ ଭିଉ ଟିକେ ଭିଡ଼ିଓ ବନେଇ ଦଉଛେଁ, ଦେଖୁନ୍। ମୋକେ ତ ସବୁ ଟାଇମ୍ ବାଲକୋନିନେ ଆସିକରି ଦେଖୁଥା ପରା ଲାଗ୍ସି। ଦେଖୁନ୍ ଫ୍ରେଣ୍ଡ, କେତେ ବଢ଼ିଆ ଦିଶୁଛେ। ଥଣ୍ଡା ଏରିଆ ନା, ସବୁ ଟାଇମ୍ ଇଟା ଶାଲ୍, ସ୍ୱେଟର, ସକ୍ସ ଓଢ଼ି କରି ରହେବାର୍ ପଡୁଛେ। ହିଟର ଜଲେଇ କରି ବି ରହେବାର୍ ପଡୁଛେ। ବେଶୀ କଷ୍ଟ ଏ ଜାମ୍ମୁ କାଶ୍ମୀରରେ ରହେବାଟା, ମୁସ୍କିଲ୍ ଏ। ଦେଖୁନ୍, ହେଟା ବି ରାସ୍ତା ଗୁଟେ, ହେ ବାଟେ ବି ରାସ୍ତା ଅଛେ। ଏବେ ବି ସବୁ ତଲେ ପଡ଼ି ପଡ଼ି ସବୁ ଗଦା ହେଇଯାଉଛେ। ଦେଖୁନ୍। ଏଟା ଏବେ ପଡୁଛେ ତା, ଛାତ୍ ଉପରେ ସବୁ ପଡୁଛେ ତା। ଭିଡ଼ିଓଟି ଭଲ୍ ଲାଗଲେ ସାଙ୍ଗମାନେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରବେ। ରହୁଛେ, ନମସ୍କାର।